ତ ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଯେନ୍ ଲୋକମାନେ ଆଜି ପର୍ଯ୍ୟନ୍ତ ଅପେକ୍ଷା କରିଥିଲେ, ସେ ଅପେକ୍ଷା ଆଜି ପୂରଣ ହୋଇଗଲା। ଆମର୍ ପାଟନାଗଡ଼ର ସବ୍ ଡିଭିଜନର ଆମର୍ ଯେନ୍ ନ୍ୟୁ ହସ୍ପିଟାଲ ଆଜି ଓପନିଂ ହେଇଗଲା। ଚାଲୁନ୍, ମୁଇଁ ଭିତରକେ ଟିକେ ଦେଖେଇ ଦଉଛେଁ, କେନ୍ତା କେନ୍ତା ସୁବିଧା ଆର୍ କେନ୍ତା କେନ୍ତା ବନା ହେଇଛେ ଯେ। ଇଟା ଦେଖୁନ୍, ଇଟା ହଲ୍ଟେ ଅଛେ, ଦେଖୁଥିବେ ଫ୍ରେଣ୍ଡସ୍ ମାନେ। ଇଟା ଆଜି ଓପନିଂର ଫୁଲ୍, ଇଟା ବହୁତ ବଡ଼ ହଲ୍ଟେ। ଦେଖୁଥିବେ ଫ୍ରେଣ୍ଡସ୍ ମାନେ, ଇଟା ଇଆଡ଼େ ବି ଦେଖେଇ ଦଉଛେଁ, କେନ୍ତା ବଢ଼ିଆ ବନା ହେଇଛେ। ତ ଡେଲିଭରି ପେସେଣ୍ଟ, ଯେନେ ସିରିୟସ୍ ସବୁ ପ୍ରୋବ୍ଲେମର ଇନ ସଲ୍ୟୁସନର ସୁବିଧା ହେଇଛେ। ଇଟା ଉପରକେ ଯିବାର୍ ଲାଗି ଇଟା ରାସ୍ତାଟେ ଅଛେ। ଆର୍ ଲିଫ୍ଟରେ ବି ସୁବିଧା ଅଛେ, ଯେ ଲିଫ୍ଟରେ ବି ଯିବା ବେଲେ ବି ତାର୍ ଲାଗି ବହୁତ ବଢ଼ିଆ ସୁବିଧା କରାହେଇଛେ। ଆର୍ ଇଟା ମୋର୍ ପଛାଡ଼େ ଅଛେ, ପଛାଡ଼େ ଦେଖୁଥିବେ ଫ୍ରେଣ୍ଡସ୍ ମାନେ, ଭିଉ ହସ୍ପିଟାଲର ବିଲ୍ଡିଂର ଦେଖେଇ ଦଉଛେଁ। ଇଟା ବହୁତ ବଢ଼ିଆ ହେଇଛେ। ତ ପାଟନାଗଡ଼ ବସ୍ ଷ୍ଟାଣ୍ଡରୁ ସିଧା ପଲେଇଯିବେ ଗଙ୍ଗାସାଗର ପାଖାପାଖି ଭତଲା ଛକର ଟିକେ ଆଗକେ ଯିବେ, ଇଟା ଅଛେ। ତ ଆପଣମାନେ ଦେଖୁଥିବେ।